ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା। ଆଉ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନାର ତାର କ୍ଲେମ୍ ଡେଟ୍‌ଟା ଆସିଛେ, ଆପଣମାନେ ନିଜର ମୋବାଇଲରେ ଚେକ୍ କରିପାରବେ। ତ କେନ୍ତା କରି ଚେକ୍ କରବେ, ସେ ବିଷୟରେ ଆଜି ମୁଇଁ ଆପଣଙ୍କୁ ଭିଡ଼ିଓ ମାଧ୍ୟମରେ ଫୁଲ୍ ଇନଫର୍ମେସନ୍ ଜଣାବି। ଆପଣମାନେ ଧ୍ୟାନ ଦେଇକରି ଦେଖୁନ୍, ଆରାମସେ ଆପଣମାନେ ସବୁ କିଛି ବୁଝିପାରବେ। ଯେନ୍ଟାକି ଆମେ 2023 ମସିହାରେ ଯେତେ ବି ଚାଷୀ ଭାଇମାନେ ଆବେଦନ କରିଥିଲେ, ସେ ଚାଷୀ ଭାଇମାନଙ୍କର ଯାହାକି ତାର ରିପୋର୍ଟ ମାନେ ଆସିଛେ। ଆଉ ତାର ରିପୋର୍ଟ ମାନେ ଆପଣମାନେ ଆରାମସେ ନିଜର ମୋବାଇଲରେ ଚେକ୍ କରିପାରବେ। ଚେକ୍ କରବା ଲାଗି ହେଲେ ଆପଣକେ ଦେଖୁନ୍, ନିଜର ଯେକୌଣସି ଗୋଟେ ବ୍ରାଉଜର ଆପଣ ଓପନ୍ କରବେ। ଓପନ୍ କରିକରି ଆପଣମାନେ ଲେଖବେ ଫସଲ ବୀମା। ଆପଣମାନେ ଟିକେ ଧ୍ୟାନ ଦେଇକରି ଦେଖୁଥନ୍, ଆରାମସେ ଜାଣିପାରବେ। ପହଲା କରି ଦେଖୁଥିଲେ ଚ୍ୟାନେଲଟି ସବସ୍କ୍ରାଇବ୍ କରିଥନ୍, ଯାହା ବି ଆମେ ଅପଡେଟ୍ ଦଉଥିମୁ, ଆରାମସେ ଆପଣମାନେ ଦେଖିବାର୍ ଲାଗି ପାଇପାରବେ। ତାପରେ ଆପଣଙ୍କର ମୋବାଇଲରେ ଇ ଭଳିଆ ରିଡାଇରେକ୍ଟ ପଳେଇ ଆସବା, ଯେନ୍ଟାକି ଆପଣଙ୍କର ମୋବାଇଲରେ ଟିକେ ୱେଟ୍ କରବେ, ତାର ଲିଙ୍କରେ ଟିକେ ପ୍ରୋବ୍ଲେମ୍ ସବୁବେଳେ ରହୁଛେ। ତ ଦେଖୁନ୍, ଇ ଭଳିଆ ଅପସନ୍ ପଳେଇ ଆସଲା ପରେ ଆପଣ କାଣା କରବେ? ଆପଣଙ୍କର ଅପସନ୍ ରହେବା ଯାହାକି ଫାର୍ମର କର୍ଣ୍ଣର। ମନେ ରଖନ୍, ଇ ଯେନ୍ ଅପସନ୍ ରହୁଛେ ଫାର୍ମର କର୍ଣ୍ଣର, ଇ ଯେନ୍ ସାଇଟ୍‌ରେ ଆପଣମାନେ ସିଲେକ୍ଟ କରବେ। ଯଦି ଆପଣମାନେ ନିଜର ଆପ୍ଲିକେସନ୍ ଷ୍ଟାଟସ୍ ଏପ୍ରୁଭ୍ ହେଇଛେ କି ନାଇଁ ହେବା କି ରିଜେକ୍ଟ ହେଇଛେ, ସେଟା ଜାନବାର୍ ଲାଗି ଚାହୁଁଛନ୍, ତେବେ ତାହେଲେ ଆପ୍ଲିକେସନ୍ ଷ୍ଟାଟସ୍ ଉପରେ ଆପଣମାନେ କ୍ଲିକ୍ କରିନେବେ। କିନ୍ତୁ ମନେ ରଖନ୍, ଯଦି ଆପଣମାନେ ଯେହେତୁ ତାର କ୍ଲେମ୍ ଡେଟ୍ ଯଦି ଜାନବାର୍ ଲାଗି ଚାହୁଁଛନ୍, ଯେନ୍ଟାକି କ୍ଲେମ୍ ଡେଟ୍‌ଟା ଶୋ କରୁଛେ, ପଇସା ମିଲବା କି ନାଇଁ ମିଲବା ସେ କଥା ଆମେ କହି ନାଇଁ ପାରୁଁ। ଆଉ ଇ କଥା ମୁଇଁ କହିଦଉଛେ ଆପଣକେ। ତ ଇନେ ଦେଖୁନ୍, ଆପଣ ନିଜେ ବି ଚେକ୍ କରିବେ, ଯେହେତୁ ଇ ଅପଡେଟ୍‌ଟା ଆସିଛେ, ସେଥିଲାଗି ମୁଇଁ ଆପଣକେ ଜଣାଉଛେ। ତ ତାପରେ ଏଇ ଭଳିଆ ଅପସନ୍ ରହେବା, ଯାହାକି ଆପଣଙ୍କର ଲଗ୍ଇନ୍ ଫର୍ ଫାର୍ମର। ମନେ ରଖନ୍, ଏଇ ଜାଗାରେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ଆପଣମାନେ ସିଲେକ୍ଟ କରୁଛନ୍, ଆପଣଙ୍କର ମୋବାଇଲରେ ଏଇ ଭଳିଆ ସିଲେକ୍ଟ ହେବା। ତାପରେ ଆପଣଙ୍କର ନିଜର ମୋବାଇଲ ନମ୍ବର ଦେଲା ପରେ ଇ ଯେନ୍ କ୍ୟାପଚା କୋଡ୍ ରହୁଛେ, ଇ କ୍ୟାପଚା କୋଡ୍‌କେ ଇନେ ଭରିଦେବେ। ତାପରେ ରିକ୍ୱେଷ୍ଟ OTP ଉପରେ ଆପଣମାନେ ସିଲେକ୍ଟ କରବେ। ଚାଲନ୍, ଆପଣଙ୍କର ସାମ୍ନାରେ ମୁଇଁ ଗୋଟେ କରି କରି ଦେଖେଇ ଦଉଛେଁ, ଯେନ୍ଟାକି ଆପଣଙ୍କର ଜାଣବାର୍ ଲାଗି ସୁବିଧା ହେବା। ମୋବାଇଲ ନମ୍ବର ଦେଇ ସାରଲା ପରେ ଆଉ ଥରେ ଆପଣକେ କହେବା "ଏଣ୍ଟର your Aadhaar number". ପହଲା ଗୋଟେ ଥର ଥି ଆପଣମାନେ ମୋବାଇଲ ନମ୍ବର ଦେଲେ, ସେକେଣ୍ଡ ଟାଇମ୍ ଆଉ ଥରେ କହେବା ଯେନ୍ଟାକି ଏଣ୍ଟର ଆଧାର ନମ୍ବର, ଆପଣମାନେ ଆଧାର ନମ୍ବର ସିଲେକ୍ଟ କରବେ। ତାପରେ ଇ ଜାଗାରେ ଯେନ୍ କ୍ୟାପଚା କୋଡ୍ ରହୁଛେ, ଇ ଜାଗାରେ ଆପଣମାନେ ଭରିଦେବେ। ଭରି ଦେଇ ସାରଲା ପରେ ଦେଖୁନ୍, ଗେଟ୍ ରିକ୍ୱେଷ୍ଟ OTP ଉପରେ ଆପଣମାନେ ସିଲେକ୍ଟ କରବେ। ପହଲା ଗୋଟେ ଥର ଆମେ ମୋବାଇଲ ନମ୍ବର ଦେଲୁ, ନେକ୍ସଟ ଟାଇମ୍ ଆଧାର ନମ୍ବର, ଆଧାର କାର୍ଡ ନମ୍ବର ସହିତ ଯେନ୍ ନମ୍ବର ରେଜିଷ୍ଟ୍ରେସନ ଥିବା, ସେ ନମ୍ବର ଗୋଟେ OTP ଯିବା। ତ ଆପଣଙ୍କ ସାମ୍ନାରେ ମୁଇଁ ଇଟା ଆଧାର ଆଉ କ୍ୟାପଚା କୋଡ୍ ଭରି କରି ଫିଲ୍ଅପ୍ କରିଦଉଛେ, ଯେନ୍ଟାକି ଆପଣଙ୍କ ଜାଣବାର୍ ଲାଗି ସୁବିଧା ହେବା। ଇ ଭଳିଆ ଆପଣଙ୍କର ପଲେଇ ଆସବା, ଯେନ୍ଟାକି ଆପଣଙ୍କର ରେଜିଷ୍ଟ୍ରେସନ ନମ୍ବରରେ ଗୋଟେ OTP ଯିବା, ସେ OTPଟା ଯେନ୍ଟାକି ଆପଣଙ୍କର ଇ ଜାଗାରେ ଆସିଯିବା ଆଜ୍ଞା। ତ ଆପଣ ଇଟାକେ କପି କରବେ, କପି କରି ସାରଲା ପରେ ଦେଖୁନ୍, ଇ ଜାଗାରେ ଆପଣଙ୍କୁ ପେଷ୍ଟ କରିଦେବେ। ମୁଇଁ ଇନେ ପେଷ୍ଟ କରିଦଉଛେଁ। ପେଷ୍ଟ କରିଦେଇ ସାରଲା ପରେ ଦେଖୁନ୍, ଆପଣଙ୍କର ଏଇ ଭଳିଆ ପଲେଇ ଆସବା। ତାପରେ ଆପଣମାନେ ସବମିଟ୍ କରବେ। ସବମିଟ୍ ଅପସନ୍‌ରେ ଯେତେବେଲେ ଆପଣମାନେ ସବମିଟ୍ କରୁଛନ୍, ଆପଣଙ୍କର ଏଇ ଭଳିଆ ପଲେଇ ଆସବା, ଯାହାକି ଆପଣଙ୍କର 2023ର ପଲିସି ନମ୍ବର ଦେଖିପାରବେ। ସବୁ ପଲିସି ନମ୍ବର ଏନ୍ତା ସବୁ ଡିଟେଲ୍ ଗୁଟେ ଗୁଟେ ଦେଖବାର୍ ଲାଗି ପାଇପାରବେ। ଆପଣମାନେ ତଲକେ ଟିକେ ପଲେଇ ଆସବେ। ପଲେଇ ଆସଲା ପରେ ଦେଖୁନ୍, ଆପଣଙ୍କର ଯେନ୍ କମ୍ପାନୀ କରିଛନ୍, ସେ କମ୍ପାନୀର ନାମଟା ଏଇ ଜାଗାରେ ଶୋ ହେଇଯିବା, ପ୍ଲସ୍ ଇ ଯେନ୍ ଆପଣଙ୍କର ପଲିସି ନମ୍ବର, ତାପରେ କେନ୍ ଡେଟ୍‌ରେ ଆପଣମାନେ କରିଛନ୍, ଯେନ୍ଟାକି ଆମେ କରିଥିଲୁ 2023-12ର15, ଯେନ୍ଟାକି ଲେଖା ହେଇଛେ ତାର ଏଇଟା ଆଜ୍ଞା। ଆଉ କେତେ ଟଙ୍କା ସମ୍ ଇନ୍ସୁରାନ୍ସ କରାହେଇଛେ, 14,770 ଟଙ୍କା ସମ୍ ଇନ୍ସୁରାନ୍ସର କରାହେଇଛେ। ତାପରେ ଇ ଭଳିଆ ଆପଣଙ୍କର ସବୁ ଡିଟେଲ୍ ଗୁଟେ ଗୁଟେ ଦେଖବାକେ ପାଇପାରବେ। ତାପରେ ଆପଣ କାଣା କରବେ, ଇନେ ଯେନ୍ଟାକି ଲେଖା ହେଇଛେ ଆପଣଙ୍କର କେନ୍ କେନ୍ ଚାଷ କରୁଛନ୍ ଆପଣ, ରବି, ଖରିଫ, ସବୁ ଡିଟେଲ୍ ଆପଣମାନେ ଗୁଟେ ଗୁଟେ ଦେଖବାର୍ ଲାଗି ପାଇପାରବେ। ଆପଣ ସବୁ ଚାଷର ଗୁଟେ ଗୁଟେ ଆପଣମାନେ ଏନ୍ତା ଦେଖବାର୍ ଲାଗି ପାଇପାରବେ। ତ ଆପଣମାନେ କାଣା କରବେ, ଇ ଯେନ୍ ଅପସନ୍ ରହୁଛେ ଆପଣଙ୍କର ସାଇଟ୍‌ରେ, କ୍ଲେମ୍ ରହୁଛେ, କ୍ଲେମ୍ ଡେ ରହୁଛେ, ଭ୍ୟୁ କ୍ଲେମ୍, ଇ ଜାଗାରେ ଆପଣମାନେ ସିଲେକ୍ଟ କରବେ। ଯେନ୍ଟାକି ଲେଖା ହଉଛେ ଏପ୍ରୁଭ୍ ଲେଖା ହେଇଛେ ଗୋଟେ ସାଇଟ୍‌ରେ, ଆଉ ଗୋଟେ ସାଇଟ୍‌ରେ ଆପଣଙ୍କର ଭ୍ୟୁ ଦେଇଛେ, ଇ ଜାଗାରେ ଆପଣମାନେ ସିଲେକ୍ଟ କରିଦେବେ। ଗୋଟେ ଜାନଲେ ରବିର, ଏବେ ଆମେ ଚେକ୍ କର୍ମା ଖରିଫର। ଆମେ ଯେହେତୁ ଖରିଫରେ ଆମେ ଧାନ ଚାଷ କରିଥିଲୁ, ତ ଧାନ ଚାଷକେ ଆମେ ଚେକ୍ କରବାର୍ ଲାଗି ଦେଖୁନ୍, ଏନେ ଯେନ୍ଟାକି ଆମର ଖରିଫର ଚେକ୍ କର୍ମା, ଯେନ୍ଟାକି 2023 ମସିହାରେ ଆମେ ଆବେଦନ କରିଥିଲୁ। ତାର ଡେଟ୍ ବି ଏନେ ମେନସନ୍ କରିଛେ, 2023 7 ମାସ 18 ତାରିଖ ଯେନ୍ଟାକି ଦିନେ ଆମେ ଆବେଦନ କରିଥିଲୁ। ଆର୍ ଆବେଦନ କଲା ପରେ ଦେଖୁନ୍, ଇନେ ଯେନ୍ଟାକି ଲେଖା ହଉଛେ ଆପଣଙ୍କର, ଭ୍ୟୁ ଅପସନ୍ ଅଛେ। କିନ୍ତୁ ସବୁବେଲେ ମନେ ରଖବେ, ଇନେ ଯେତେବେଲେ ଆପଣମାନେ କରୁଛନ୍, ଇନେ ଯେନ୍ଟାକି ଆପଣଙ୍କର ସିଷ୍ଟମଟା ଚେଞ୍ଜ କରା ପଡ଼ବା। ଯେନ୍ଟାକି 2023 ମସିହାରେ ଆପଣମାନେ ଯେନ୍ ଆବେଦନ କରିଥିଲେ, ସେ ଆବେଦନକେ ଆପଣମାନେ ଏଇ ଯେନ୍ ଖରିଫ ଅପସନ୍ ରହୁଛେ, ଏଇଟା ରବି ଆର୍ ଖରିଫ ଲେଖା ହଉଛେ, ତ ଆପଣମାନେ ଚେକ୍ କରବେ ଯେନ୍ଟାକି ଖରିଫ। ତ ଆସନ୍, ମୁଇଁ ଆପଣଙ୍କ ସାମ୍ନାରେ କରିଦଉଛେଁ, ଯେନ୍ଟାକି ଆପଣମାନେ କାଣା କରବେ, ଇ ଯେନ୍ ଭ୍ୟୁ ଅପସନ୍ ରହୁଛେ, ଆପଣଙ୍କର ଦେଖିପାରୁଥିବେ ଆପଣଙ୍କର ଖେଇ ହାତ ସାଇଡ଼୍ରେ, ଇନେ ଭ୍ୟୁ ଅପସନ୍ରେ କ୍ଲିକ୍ କରବେ। ଇନେ ଯେତେବେଲେ ଆପଣମାନେ କ୍ଲିକ୍ କରୁଛନ୍, ଆପଣଙ୍କର ମୋବାଇଲରେ ଏଇଭଳିଆ ପଳେଇ ଆସବା। ମୁଇଁ ଆପଣଙ୍କ ସାମ୍ନାରେ କରିଦଉଛେଁ। ଦେଖିପାରୁଥିବେ, ଆପଣଙ୍କ ସାମ୍ନାରେ କରିଦେଲା ପରେ ଯାହାକି ମେନସନ୍ ହେଇଛେ ଆପଣଙ୍କର ଆକାଉଣ୍ଟ ନମ୍ବର, ଇନେ ଲେଖା ହଉଛେ ଆପଣଙ୍କର ଯେନ୍ ଆକାଉଣ୍ଟ ଦେଇଥିଲେ। ତାପରେ ଇନେ କ୍ଲେମ୍ ଡେଟ୍‌ଟା ଶୋ କରୁଛେ, ଯେନ୍ଟା କି 21/9/2024 ବୋଲି ମେନସନ୍ କରାହଉଛେ। ପ୍ରତ୍ୟେକ ଜିଲ୍ଲାର ଯେତେ ବି ଚାଷୀ ଭାଇମାନେ ଆବେଦନ କରିଥିଲେ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା, ଏଇ ହିସାବେ ଆପଣମାନେ କ୍ଲେମ୍ ଡେଟ୍‌ଟା ଦେଖିପାରବେ, ଯେନ୍ଟା କି 21/9/2024ରେ ଇ ଡେଟ୍‌ଟା ଦେଖାଉଛେ। ଆମେ 2023 ମସିହାର ଦେଖୁଛୁଁ ଏଇଟା। ଆଉ 2023 ମସିହାର ଏବେ ପତେ ବି କୌଣସି ଜିଲ୍ଲାରେ ପ୍ରଧାନମନ୍ତ୍ରୀ ଫସଲ ବୀମା ପଇସା ନାଇଁ ପଡ଼ବା। ତ ଇ ଯେନ୍ ଡେଟ୍ ଶୋ ହଉଛେ, ଏବେ ଆମେ ସମସ୍ତଙ୍କର ପ୍ରଶ୍ନ ଉଠୁଥିବା ଯେ ପଇସା କେବେ ମିଲବା ବୋଲି। ବୀମା ଇନ୍ସୁରାନ୍ସର କଥା କିଏ ବି କହି ନାଇଁ ପାରେ ଆଜ୍ଞା, ଇ କଥା ଆପଣମାନେ ସମସ୍ତେ ଜାଣିଛନ୍। ତାର ମନ କଲେ ଦେସି, ମନ କଲେ ନାଇଁ, ତାର କୌଣସି ଗ୍ୟାରେଣ୍ଟି ନାଇଁ। କିନ୍ତୁ ଏବେ ଯାହା ଆମେ ଟିକେ ଅଳପ ଅଳପ ଟିକେ ସରଦା ଲାଗୁଛେ, କାଁ ଯେ ବୋଲେ ଯେହେତୁ 21/9/2024 ବୋଲି ତାର ଡେଟ୍‌ଟା ମେନସନ୍ କରୁଛେ, ହେଥିଲାଗି ଆମେ ଯଦି ସାଫ ସାଫ କଥା ହେମା, ତେବେ ତାହେଲେ ହୁଏତ ବୀମା ଇନ୍ସୁରାନ୍ସ କମ୍ପାନୀ ତାର କାମ କରୁଥିବା, ଯେନ୍ଟାକି ପ୍ରୋସେସିଂରେ ରଖିଥିବା, ହୁଏତ ଚାଷୀ ଭାଇମାନକେ ପଇସା ଦେଇପାରେ। କିନ୍ତୁ ଅଫିସିଆଲି ନୋଟିସ୍ ଏ ପତେ ବି ନାଇଁ ଆଇବା ଯେ ପଇସା ମିଲବା ବୋଲିକରି। କିନ୍ତୁ ଆଗରୁ ଆମେ କାଣା କରୁଥିନୁ, ଯେତେବେଲେ ଆମେ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନାର ତାର କ୍ଲେମ୍ ଲିଷ୍ଟ ଆମେ ଇ ଭଳିଆ ଚେକ୍ କରୁଥିନୁ, ଚେକ୍ କଲା ବେଲେ କାଣା ଲେଖୁଥିଲା ଆଜ୍ଞା? ଦେଖୁନ୍, କ୍ଲେମ୍ ଇ ଯେନ୍ ଆମାଉଣ୍ଟ ଯେନ୍ ଜିରୋ ଲେଖୁଛେ, ଇ ଯେନ୍ ଜିରୋ ଜାଗାରେ କ୍ଲେମ୍‌ର ପଇସା ଦେଖଉଥିଲା, ଯାହାକି ଏତ୍କି ଆମାଉଣ୍ଟ ବୋଲି। ଏତ୍କି ଆମାଉଣ୍ଟ ବୋଲି ଦେଖାଲା ପରେ ସାଙ୍ଗେ ସାଙ୍ଗେ 3ରୁ 4 ଦିନ ଗଲା ପରେ ଚାଷୀ ଭାଇମାନକେ ପଇସା ମିଲସି ଆଜ୍ଞା। କିନ୍ତୁ ଇ ଯେନ୍ କେବଲ ଇନେ ଖାଲି କେବଲ ଡେଟ୍ ଶୋ ହଉଛେ 21/9/2024 ବୋଲି, ହୁଏତ ଗଭର୍ନମେଣ୍ଟ ଦେଇପାରେ ପଇସା। ତ ଯେତେବେଲେ ତାର ସଠିକ୍ ସୂଚନା ତାର ଗଭର୍ନମେଣ୍ଟରୁ ଯେତେବେଲେ ରିପୋର୍ଟ ଆସବା, ସେ ସମୟ ଭିତରେ ମୁଇଁ ଆପଣଙ୍କୁ ରିପୋର୍ଟ କରିଦେବି। ଯେତେବେଲେ ଇନେ ତାର ପଇସା ଆମାଉଣ୍ଟଟା ଶୋ ହେଇଯିବା, ସେ ଟାଇମ୍‌ରେ ଜାଣବେ ଯେ ଆପଣଙ୍କୁ 3-4 ଦିନ ଭିତରେ ପଇସା ମିଲା ବୋଲିକରି। କିନ୍ତୁ ଏବେ ପତେ ବି ମିଲା ବୋଲି ତାର କୌଣସି ଗ୍ୟାରେଣ୍ଟି ଡେଟ୍ ନାଇଁ ଆଇବା। କିନ୍ତୁ ଏତ୍କି ଲେଖା ହେଇଛେ, କ୍ଲେମ୍ ଡେଟ୍‌ଟା ଏବେ ଆସିଯାଇଛେ। ଯଦି ଆମେ ସାଫ ସାଫ କଥା ହେମା, ତେବେ ତାହେଲେ ହୁଏତ ସରକାର ଇନର ଲାଗି ଆପଣଙ୍କୁ ପଇସା ଦେଇପାରନ୍। ତ ଦର୍ଶକ ବନ୍ଧୁ, ଆଶା କରୁଛେ ଆପଣମାନେ ସବୁ କିଛି ବୁଝିପାରିଥିବେ। କୌଣସି ଡାଉଟ୍ ଥିଲେ ନିହାତି ଆପଣମାନେ କମେଣ୍ଟ ପଚରି ପାରବେ, କିନ୍ତୁ ପଇସା କେବେ ଆସବା ବୋଲି ସେ କଥା ନାଇଁ କହେବେ ଆଜ୍ଞା, କାଁ ଯେ ସେନର ଆନ୍ସର୍ ମୁଇଁ ବି ନାଇଁ ଜାନେ। ଆପଣ ଯେତ୍କି ଜାଣିଛନ୍ ସେତ୍କି ମୁଇଁ ଆପଣକେ କହୁଛେ ଆଜ୍ଞା। ମୋର୍ ଦ୍ୱାରା ଯେତ୍କି ହେବା ସେତ୍କି ମୁଇଁ ଆପଣଙ୍କୁ ଅପଡେଟ୍ ଦେବି, କିନ୍ତୁ ଗଭର୍ନମେଣ୍ଟର ଯେନ୍ ଭଳିଆ ନୋଟିସ୍ ଆସବା ତାପରେ ଏକା ମୁଇଁ ଆପଣକେ ପଇସା ପଡ଼ବାର ଡେଟ୍‌ଟା ପ୍ରୋଭାଇଡ଼ କରିପାରବି। କିନ୍ତୁ ଇ ଯେନ୍ ଅପଡେଟ୍ ଆସଲା ଯେ ମୋର୍ ଜାନବା ସଙ୍ଗେ ସଙ୍ଗେ ଆମର ଯେତେ ବି ଚାଷୀ ଭାଇମାନେ ଅଛନ୍ ସମସ୍ତେ ଇ ଭଳିଆ ଚେକ୍ କରି କରି ନିଜେ ଜାଣିପାରବେ ବୋଲିକରି ଭିଡ଼ିଓଟା ମୁଇଁ ଆପଣଙ୍କ ପାଖେ ସେୟାର କରିଛେ ଆଜ୍ଞା। ପହଲା କରି ଦେଖୁଥିଲେ ଚ୍ୟାନେଲ୍‌ଟି ସବସ୍କ୍ରାଇବ୍ କରିଥନ୍, ଆରାମସେ ନିଜର ସାଙ୍ଗସାଥି ମାନକେ ବି ସେୟାର କରିଦିଅନ୍, ସେମାନେ ବି ଜାଣିପାରବେ ଯେ ବୀମା ଇନ୍ସୁରାନ୍ସ କମ୍ପାନୀର ତାର ଡେଟ୍‌ଟା ଏବେ, କ୍ଲେମ୍ ଡେଟ୍‌ଟା ଏବେ ଶୋ କରିଛେ। ଫେର୍ ଏବେ ଯେତେବେଲେ ଆମେ କମ୍ପାନୀ ସହିତ ଯୋଗାଯୋଗ କରୁଥିଲୁ, ସେମାନେ କହୁଛନ୍ ଗଭର୍ନମେଣ୍ଟର କିଛି ତ୍ରୁଟି ଅଛେ ଏବଂ ସରକାରର କିଛି କମ୍ପାନୀର ଏଇ ଭଳିଆ ହାଲଚାଲ ଲାଗି ପଇସା ନାଇଁ ଆସବା, ବିଳମ୍ବ ହେବା ବୋଲି କହୁଛନ୍। କିନ୍ତୁ କମ୍ପାନୀକେ ଫୋନ୍ କଲେ କହୁଛେ ଯେ କିଛି ଦିନ ଭିତରେ ଆପଣଙ୍କର ପଇସା ମିଲିଯିବା ବୋଲିକରି। କିନ୍ତୁ କେବକେ ଦେବା, କାଣା କରବା, ସେଟା କମ୍ପାନୀ ଏକା ଜାଣବା, ଆମେ ତ ହେତିକି କଥା କହି ନାଇଁ ପାରୁଁ। କିନ୍ତୁ ଯେତେବେଲେ ଆମର ମେନ୍ ଅଫିସର ମାନେ ଅଛନ୍, ତାଙ୍କର ସହିତ ଆମେ ଯୋଗାଯୋଗ ଜାରି ରଖିଛୁଁ। ଯେତେବେଲେ ସେ ଆମର ବୀମା ଇନ୍ସୁରାନ୍ସର କମ୍ପାନୀ ଆଜ୍ଞା ମାନେ ସେ ଯେତେବେଲେ ଆମକେ ରିପୋର୍ଟ ଦେବେ, ସେ ଟାଇମ୍‌ରେ ଆମେ ଆପଣକେ ତାର ସଠିକ୍ ସୂଚନା, ତାର ଲିଷ୍ଟ ଯେତେବେଲେ ଆସବା, ସେ ଟାଇମ୍‌ରେ ମୁଇଁ ଲିଷ୍ଟ ବି ଆନିକରି ଆପଣଙ୍କୁ ପ୍ରୋଭାଇଡ଼ କରବି। ଯେନ୍ତା ଆମର ବରଗଡ଼ ଜିଲ୍ଲା, ବଲାଙ୍ଗୀର, ସମ୍ବଲପୁର, ଝାରସୁଗୁଡ଼ା ଏବଂ ପୁରୀ ଜିଲ୍ଲା ଏତ୍କି ଆଉ କଳାହାଣ୍ଡିକେ ଆମେ ପ୍ରୋଭାଇଡ଼ କରିଥିଲୁ 2021 ମସିହାରେ ଲିଷ୍ଟଟା। ଏଥର ବି ଯଦି ସେ ଭଳିଆ ଲିଷ୍ଟ ଯଦି ମୋର୍ ପାଖକେ ଆସେ ବୋଲେ ନିହାତି ମୁଇଁ ଆପଣକେ ଆମର ଚ୍ୟାନେଲ୍ ମାଧ୍ୟମରେ ନିହାତି ମୁଇଁ ପଠାବି, ସାର୍, ଆପଣଙ୍କ ଭିଡ଼ିଓ ମାଧ୍ୟମରେ ଜଣାବି ଆଜ୍ଞା। ଆପଣ ଜାଣିଛନ୍, ଆମର ଚ୍ୟାନେଲ୍ ହଉଛେ ଚାଷୀମାନଙ୍କର ଚ୍ୟାନେଲ୍। ଚାଷୀର ଯେକୌଣସି ବୀମା ଇନ୍ସୁରାନ୍ସର ଅପଡେଟ୍ ଆମର ଚ୍ୟାନେଲ୍‌ରେ ପହିଲା ଦେଖବେ, ତାପରେ ବାକି ଚ୍ୟାନେଲ୍‌ରେ ଆପଣମାନେ ପାଇବେ। ଏ କଥା ଆପଣମାନେ ପୁରୁଣା ସବସ୍କ୍ରାଇବର ବୋଲେ ନିହାତି ଆପଣଙ୍କର ଭରସା ଅଛି ଆର୍ ଜାଣିଛନ୍ ଆଜ୍ଞା।